ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆପଣମାନଙ୍କୁ ମୋର୍ ଗୋଟେ ନୂଆ ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ ଗାଇସ୍। ପୁରା 7 ଦିନ ପରେ ମୁଇଁ ଭିଡ଼ିଓ ବନଉଛେଁ। ଯେହେତୁ ମୋର୍ ହେଲ୍ଥ ଏଖା ଭଲ୍ ନି ଥେ ଗାଇସ୍, ତ ମୁଇଁ ଭିଡ଼ିଓ ନି ବନଉଥେ କି କିଛି ଷ୍ଟିଚିଂ ବି ନି କରବା। ବିହାଘର ଲାଗି ବହୁତ ଅର୍ଡ଼ର ଆସୁଛେ, ହେଲେ ମୁଇଁ ବହୁତଟି ଅର୍ଡ଼ରକେ କ୍ୟାନସେଲ୍ କରିଦେଇଛେଁ। ଆଉ ଯେନ୍ଟା ଆଗରୁ ଅଛେ ସେଟା ତ ଅଛେ ଏକା। ତ ଭାବୁଛେଁ ସେଟାକେ ଗୁଟେ ବ୍ଲାଉଜ୍‌କେ 3 ଦିନ 4 ଦିନ କରି ବି କମ୍ପ୍ଲିଟ୍ କରବାକେ ପଡ଼ବା ଗାଇସ୍। ତ ମୁଇଁ ଆଜି 7 ଦିନ ପରେ ମୁଇଁ ଆସିଛେଁ ଦୁକାନକେ, ଆଉ ଦୁକାନର ହାଲତ ଦେଖ, ପୁରା ଖରାପ ଅଛେ ଗାଇସ୍। ଟିକେ ସାଫ୍ ବି ନି କରବାର୍ କିହେ। କିଏ ଆଉ କରବା କହ? ମୁଇଁ ଏକା କରସିଁ, ଆଉ ମା ତ ଘର୍ କାମ୍ ଲାଗି ତାହାକେ ଫୁରସତ୍ ଏକା ନି ଥେ, ସେଥି ଫେର୍ ଛୁଆନିକେ ଗୁଧା ବୁଡ଼ା ଅଛେ। ତ ଆଜି ଇଟାକେ ସାଫ୍ ସୁତର୍ କରସିଁ ଟିକେ, ତ ଦେଖାଯାଉ କେତେ ସିଲି ପାରମି ଗାଇସ୍, କାହିଁକିନା ମୋର୍ ହେଲ୍ଥ ଏକା ଭଲ୍ ନାଇନ, ଆଉ ମୁଇଁ ବହୁତ କଥା ବି ହେଇ ନି ପାରେଁ ଗାଇସ୍। ଆଜିର୍ ଲାଗି ଏତ୍କି, ଦେଖା ହେବା ଆଉ ଗୁଟେ ଭିଡ଼ିଓରେ। ବାଏ ବାଏ, ଟେକ୍ କେୟାର, ଜୟ ଶ୍ରୀ ରାମ।